Hello everyone, welcome to my cooking vlog channel. ତ ଚାଲୁନ୍, ଆଜି ମୁଇଁ ବନେଇଥିଲି ଖୁମାଲୁର ପିଠଉ ଦେଇକରି ଭଜା ବନେଇଥିଲି। ଦେଖିପାରୁଥିବେ କେତେ ସୁନ୍ଦର କ୍ରିସ୍ପି ଆଉ କୁଡ଼ୁମୁଡ଼ା ହେଇଛେ ଆର୍ ଭିତରୁ ପୁରା ସଫ୍ଟ ଆଉ ନରମ ଅଛେ। ଟେଷ୍ଟଟା ତ ବହୁତ ବଢ଼ିଆ ଲାଗଲା। ପହିଲା ମୁଇଁ ଟିକେ ଟେଷ୍ଟ କରି ଦେଖିଲି, ଏକଦମ୍ ପୁରା ଫାର୍ଷ୍ଟ କ୍ଲାସ୍ ଟେଷ୍ଟ ଥିଲା। ତ ଚାଲୁନ୍, ଇହାଦେ ଘରୁ ସମକୁ ଦେଖାମା ଆର୍ ଖାଇକରି କାଁ ବୋଇଲେ ଯେ ଶୁନମା। ଗୁଟେ ଖା ତ। କେନ୍ତା ଲାଗୁଛେ ମା? ବଢ଼ିଆ। ଟେଷ୍ଟ? ବହୁତ ବଢ଼ିଆ ଲାଗୁଛେ। ଟେଷ୍ଟ କେନ? ବହୁତ ଟେଷ୍ଟ। ଯଦି ଆପଣମାନେ ଏନ୍ତା ଆର୍ ଖାଇବା ଲାଗି ଭଲ ଭଲ ଜିନିଷ୍ ଦେଖବାର୍ ଲାଗି ଚାହୁଁଛନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ଖାଇକରି ତ ସଭେ କହିଲେ ଟେଷ୍ଟଟା ବହୁତ ହି ବଢ଼ିଆ ହେଇଛେ ବୋଲି। ଚାଲ, ଖୁମାଲୁ ଭଜା ଆଜି ବନାମା, କିନ୍ତୁ ତାର୍ ଆଗରୁ ଚ୍ୟାନେଲ୍କେ ଟିକେ ଯେନ୍ ମାନେ ନୂଆ ଅଛ, ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରି ନେଇଯିବ, ଆର୍ ଯେନ୍ ମାନେ ଆଗରୁ ଦେଖୁଥିଲ, ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରି ନେଇଯିବ। ତ ଖୁମାଲୁକେ ଛାଞ୍ଚି ଦେବେ, ଛାଞ୍ଚି ସାରିଲା ପରେ କାଟି ନେବେ ଆଉ କାଟିକିରି ସିଝେଇ ନେବେ। ଟିକେ ସ୍ୱାଦ ଅନୁସାରେ ଟିକେ ନୁନ୍ ନେଇ ନେବେ ଆର୍ ଏଟାକେ ଭଲ୍ ଭାବେ ସିଝେଇ ଦେବେ। ଏକଦମ୍ ସଫ୍ଟ ନାଇଁ କରବେ, ଏତେ ଏତେ କରବେ, ବେଶୀ ବି ଯଦି ସଫ୍ଟ କରବେ ବେଲେ ଏଇଟା ବିଲିଯିବା। ତ ଏଇଟା ମୁଇଁ ସିଝେଇକରି, କାଟିକି, ବାଛିକି, ଧୁଇକି, ସିଝେଇକିରି ଧରି ଆସ୍ଲିନ। ଆଉ ଇହାଦେ ଆମେ ଏଥିରେ କିଛି ଜିନିଷ୍ ଦେମା, ଯେନ୍ଟା କି ଆମର୍ ପିଠଉ ଭଜାଟା ପୁରା, ଆମର୍ ଖୁମାଲୁ ଭଜାଟା ପୁରା କ୍ରିସ୍ପି ଆଉ କୁଡ଼ୁମୁଡ଼ା ଲାଗ୍ବା। ତ ଯେହେତୁ ସିଝାଲା ବେଲେ ନୁନ୍ ଦେଇଥିନି, ଆର୍ ଟିକେ ନୁନ୍ ଦେଇନେଲି, 1 ଚାମଚ ହଲ୍ଦି ଗୁଣ୍ଡ ଦେଇଦେଲି, ଆର୍ 1 ଚାମଚ କଲର୍ ଗୁଣ୍ଡ ଦେଇଦେଲି, ଯେନ୍ଟା କି ଟିକେ ରେଡ଼୍ ରେଡ଼୍ କଲର୍ ଦିସ୍ବା। ଏଇଟା ଜଲାଲାଟା ନୁହେଁସେ, ଏଇଟା କଲର୍ ଗୁଣ୍ଡ। ତାର୍ ପରେ ଇନ ଦେଇଦେଲି ଟିକେ ଗରମ ମସଲା ଗୁଣ୍ଡ, ଆଉ ଏଥିରେ ମିଶିଛେ ଜୟଗୁରୁ ମସଲା। ଇ ଦୁଇଟା ମିକ୍ସର ଟିକେ ଦେଇଦେଲି, ଆଉ ଟିକେ ତିଖା ଲାଗ୍ବା ବୋଲି ମିର୍ଚା ଗୁଣ୍ଡ ଟିକେ ଦେଇଦେନି, ଯେନ୍ଟା କି ଜଲାବା। ଆଉ ଇନେ ମୁଇଁ ଅରୁଆ ଚାଉଲ୍କେ ଘଣ୍ଟେ 2 ଘଣ୍ଟାର ଆଗରୁ ବୁତରେଇକି ରଖିଥିନି, ସେ ଚାଉଲ୍କେ ଇନ ଦେଇଦେଲି। ଭଜାଟା ଆଜି କିଏ ଭାଜୁଛେ ତ ଏମାନେ ଦେଖିପାରଲ ତ, ଆଜି ଭଜାଟା ମୋର୍ ମା ଭାଜୁଛନ୍। ଯେହେତୁ ମୁଇଁ ଭିଡ଼ିଓ ସୁଟ୍ କରୁଛେଁ ଆରୁ ମା ଭଜାଟା ଭାଜୁଛନ୍। ତ କେନ୍ତା ହେଇଛେ ସଭେ ନିହାତି ଏହା ଦେଖିବେ ଆଉ ନିହାତି କମେଣ୍ଟ କରିକିନି କହେବେ କେନ୍ତା ଲାଗଲା ଯେ। ତ ଆଗରୁ ଏନ୍ତା କରି କିଏ କିଏ ବନେଇଥିଲେ କାଏଁ ଯେ ମତେ କମେଣ୍ଟ କରି ନିହାତି କହେବେ। ତ ସବୁ ପିଠଉକେ କାଁ କର୍ମା, ଭଲ୍ ଭାବେ ମିଶେଇ ଦେମା, ଯେନ୍ତି କି ଆମର୍ ଖୁମାଲୁରେ ଚାରିଆଡ଼େ ପିଠଉଟା ଲାଗ୍ବା। ପିଠଉରେ ଖୁମାଲୁ ସାନି ସାରିଲା ପରେ ସେଟାକେ ସାଇଡ଼୍ କରି ରଖିଦେମା। ଇହାଦେ ଗ୍ୟାସ୍ ଚୁଲ୍ହା ଅନ୍ କରିକିରି ତାୱାଟେ ବସେଇ ନେଇଯିମା। ତ ଆପଣମାନେ ଚାହିଁଲେ ଇନେ ଲୁହାର୍ ତାୱା ବସେଇ ପାରବେ, ନାଇଁ ତ ନନଷ୍ଟିକ୍ରଟା ବି ବସାଲେ ଚଲବା, ଯେନ୍ତା ତାୱା ବସାଲେ ବି ଚଲବା। ମୁଇଁ ଇନ ଲୁହାର୍ ତାୱା ବସେଇ ନେଇଯାଇଛେଁ। ଆର୍ ତାୱା ପୁରା ଫ୍ରି ହିଟ୍ ଗରମ୍ ହେଇ ସାରିଲା ପରେ ଏଥିରେ ଦେଇଦେଲି 1ରୁ 2 ଚାମଚ ତେଲ୍, ଆର୍ ତାର୍ ଚାରି ତରା ପୁରା ଚଟେ କରିକିରି ଦେଇଦେନି ସେ ଖୁମାଲୁକେ, ଯେନ୍ଟା କି ଆମେ ପିଠଉ ସାନିକିରି ରଖିଥିଲା। ତ ସବୁଆଡ଼େ ଏନ୍ତା କରି ଦେଇଦେବେ, ଯେତେ ଧରବା ହେତେ ଦେଇଦେବେ, ଆର୍ ଗୁଟେ ଢାପନିଟେ ଢାପିଦେବେ। ଯଦି ଢାପନି ନାଇଁ ଢାପବେ କାଁ ହେବା, ତାର୍ ଉପର୍ ଫାଲଟା କିନି ଧଲା ଧଲା ହେଇକିରି ପିଠଉ ପିଠଉ ଭଲିଆ ଦିଶୁଥିବା। ତ ଦେଇ ସାରିଲା ପରେ 5ରୁ 7 ମିନିଟ୍ ପରେ ଇତାକେ ଉଲ୍ଟେଇକିରି ଦେଖମା। ଉଲ୍ଟେଇ ଦେଖମା, ଗୁଟେ ସାଇଡ଼୍ ସିଝିଗଲାନ ବଢ଼ିଆ ସେ, ତ ଆଉ ଗୁଟେ ସାଇଡ଼୍ ବି ଇତାକେ ଭଲ୍ ଭାବରେ ଭାଜି ନେଇଯିମା। ତ ଯେନ୍ତା କରି କ୍ରିସ୍ପି ଆଉ କୁଡ଼ୁମୁଡ଼ା ହେବାର୍ ତକ୍ ଭାଜବେ, ଉପରଟା ପୁରା କ୍ରିସ୍ପି କ୍ରିସ୍ପି ଲାଗୁଥିବା ଆର୍ ବାହାରଟା ପୁରା ନରମ୍ ଲାଗୁଥିବା। ତ ଟୋଟାଲ୍ ଉଲ୍ଟେଇ ସାରିଲା ପରେ ଆର୍ 5-7 ମିନିଟ୍ ଭାଜି ଦେଇ ସାରିଲା ପରେ ରେଡ଼ି ହେଇଗଲା ଆମର୍ ଖୁମାଲୁ ଭଜା। ଦେଖିପାରୁଥିବେ, ଇତାକେ ଆପଣମାନେ ହେନ୍ତି ବି ସ୍ନାକ୍ ହିସାବରେ ଖାଇପାରବେ, ନାଇଁ ତ ଭାତେ ଖାଇଲେ ବି ଚଲବା, ପଖାଲ୍ ଭାତେ ଖାଇଲେ ବି ଚଲବା। ତ ପଖାଲ୍ ଦିବସରେ ଏନ୍ତା ଭଜା ଭାଜିକିରି ବି ଥରେ ଖାଉନ୍, ଦେଖିବେ ବହୁତ ବଢ଼ିଆ ଲାଗ୍ବା। ତ ଇନେ ସବୁ ଭଜା ରେଡ଼ି ହେଇଗଲାନ। ଚାଲୁନ୍, ଇତାକେ ଖାଇକିରି ଦେଖମା କେନ୍ତା ଲାଗୁଛେ। ଟେଷ୍ଟ ତ ମୁଇଁ କଲି ଆଉ ଘରେ ସମସ୍ତେ ବି ଟେଷ୍ଟ କରି କହିଲେ ବହୁତ ବଢ଼ିଆ ହେଇଛେ ବୋଲିକିରି। ତ ଆପଣମାନେ ବି ନିହାତି ବନଉନ୍ ଆଉ ଦେଖବାର୍ ଲାଗି ବି ଦେଖୁନ୍ କେତେ କ୍ରିସ୍ପି ଆଉ କୁଡ଼ୁମୁଡ଼ା ଅଛେ ଯେ। ସାଙ୍ଗମାନେ, ଭିଡ଼ିଓଟା ଯଦି ଭଲ୍ ଲାଗୁଥିବା, ପ୍ଲିଜ୍ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରି ନେଇଯିବେ। ରହିଲି, ରାଧେ ରାଧେ।